ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନି ମାଲାକେ। ଆଜି ଆମେ ଶୁନମା ବହୁତ ସୁନ୍ଦର ଗପଟେ, ଯାହାର ନାଁଟା ହେଲା ଦୁର୍ବଲତାରୁ ଶକ୍ତି। ତ ଚାଲୁନ୍ ଆମର ଗପଟା ଷ୍ଟାର୍ଟ କର୍ମା। ଗୁଟେ ଗାଁରେ ରାମୁ ବୋଲି ଗୁଟେ ଚାଷୀଟେ ରହୁଥିଲା। ରାମୁ ପନିପରିବା ଚାଷ କରିକି ତାର୍ ଘର୍ ଚଲଉଥିସି। ତାର୍ ଜମିରେ ପାନି ଦେବାର୍ ଲାଗି କେହେନି ହିସାବେ ସୁବିଧା ନାଇଁ ହେଉତେ। ତ ସେ କାଣା କରସି, ସବୁଦିନ ସନ୍ଧ୍ୟାକେ ତାର୍ ଦୁହି ମଠିଆକେ ଧରବା ଆଉ ପାଖେ ଥିବା ବନ୍ଧରୁ ପାନି ଆନିକରି ଗଛ୍ ମାନକୁ ଦେସି। ଦୁହି ମଠିଆ ବହୁତ ପୁରୁଣା ହେଇଥିଲାନ, ସେଥିର୍ ଭିତରୁ ଗୁଟେ ମଠିଆରୁ ତ ପାନି ପଡ଼ି ବି ଯାଉଥିସି, କାଁ କରିକି ସେ ମଠିଆଟା ଟିକେ ଫାଟି ଯାଇଥିସିନ। ସବୁଦିନ ଏନ୍ତା ସେ ମଠିଆ ମାନକୁ ପାନି ଆନୁଥିସି ରାମୁ। ଦିନେ ଭଲ୍ ମଠିଆଟା ସେ ଭଙ୍ଗା ମଠିଆକେ କହେବା, "ଦେଖ୍ ତ, ଆମର୍ ମାଲିକ୍ ହେତେ ପରିଶ୍ରମ କରିକି ହେତେ ଦୂରୁ ପାନି ଆନୁଛେ, ବାକି ତୁଇ ସେ ଜାଗାକେ ପହଞ୍ଚିଲା ବେଲେ ଅଧା ପାନି ତ ପକେଇ ଦେଇଥିସୁନ। ତୁଇ ତ ଆଉ ମାଲିକ୍ ଲାଗି ଠିକ୍ ସେ କାମ୍ ବି ନାଇଁ କରି ପାରବାର୍। ମାଲିକ୍ ଯେନ୍ ଦିନ ଇ କଥାଟା ଜାନବା କି ତୁଇ ଆଉ ତାର୍ କିଛି କାମରେ ନାଇଁ ଆସୁ ବୋଲି, ସେଦିନ ତତେ ଫେକିକରି ନୂଆଟା ଘିନି ଆନବା।" ଇଟା ଶୁନିକରି ସେ ଫଟା ମଠିଆର ମନଟା ଦୁଃଖ୍ ହେଇଯିବା। ମଠିଆଟା ମନ ଦୁଃଖ୍ କରି ବସିଥିବା ବେଲେ ତାର୍ ମାଲିକ୍ ଦେଖବା ଆଉ ପଚରାବା କି କାଣା ହେଲା ଆଜି ତତେ, କାଁ କରି ମନ ଦୁଃଖ୍ କରିକରି ବସିଛୁ ବଲବା। ଫଟା ମଠିଆଟା କହବା, "ମାଲିକ୍, ମୁଇଁ ତ ବହୁତ ପୁରୁଣା ହେଇଗଲିନ ଆଉ ଅଧା ଫାଟି ବି ଗଲିନ। ତୁମେ ଏତେ କଷ୍ଟେ ପାନି ଆନସ ହେତେ ଦୂରୁ, ଆଉ ଇନକେ ପହଞ୍ଚିଲା ବେଲେ ମୋର୍ ମାଠିଆରେ ଅଧା ପାନି ଥିସି।" ଇଟା ଶୁନିକରି ରାମୁ କହବା, "କାଲି ଯେତେବେଲେ ମୁଇଁ ପାନି ଭରି କରି ଆନମି, ତୁଇ ରାସ୍ତାକେ ଦେଖବୁ, ତାର୍ ପରେ ମୁଇଁ ତତେ ବତାମି" ବଲବା। ଆର ଦିନ ରାମୁ ପାନି ଭରି କରି ଆନବା ଆଉ ଆସବା କି ସେ ମଠିଆକେ ପଚରାବା କି ରାସ୍ତାରେ କାଣା ଦେଖଲୁ? ମାଠିଆ କହବା, "ଆଜି ରାସ୍ତାଟା ବହୁତ ସୁନ୍ଦର ଥିଲା ମାଲିକ୍, ସବୁଆଡ଼େ ବହୁତ ସୁନ୍ଦର ସୁନ୍ଦର ଫୁଲ୍ ଫୁଟିଥିଲା, ବାକି ମୁଇଁ ବୁଝି ନାଇଁ ପାରଲି ମତେ କାଁ କରି ଦେଖବାର୍ କେ କହେଲ ଯେ।" ସେତେବେଲେ ରାମୁ କହବା, "ତୁଇ ଫାଟି ଗଲୁନ ବୋଲି ତ ମୁଇଁ ବହୁତ ଆଗରୁ ଜାନି ସାରିଥିଲି ନ, ସେଥିର୍ ଲାଗି ମୁଇଁ କିଛି ଫୁଲ୍ ଗଛର ମଞ୍ଜି ଆନିକରି ସେ ରାସ୍ତାରେ ପକେଇ ଦେଇଥିଲି। ଆଉ ସେ ମଞ୍ଜି ଉପରେ ଯେତେବେଲେ ତୋର୍ ମାଠିଆର ପାନି ପଡ଼ଲା, ଗଛ୍ ମାନେ ସବୁ ବଢ଼ିକରି ଏତେ ସୁନ୍ଦର ସୁନ୍ଦର ଫୁଲ୍ ହେଇଛନ୍" ବଲବା। "ମୁଇଁ ତୋର୍ ଦୁର୍ବଲତାକେ ବି ଏନ୍ତା ହିସାବେ ବ୍ୟବହାର କଲି କି ସେଟା ତୋର୍ ଶକ୍ତି ବନିଗଲା।" ଇ ସବୁ କଥା ଶୁନିକରି ମାଠିଆଟା ବହୁତ ଖୁସ୍ ହେବା। ଇ ଗପରୁ ଆମେ କାଣା ଶିଖଲା କି ନିଜକେ କେଭେ ଦୁର୍ବଲ ନାଇଁ ଭାବବାର୍ କଥା। ଆମେ ଯଦି ଚେଷ୍ଟା କର୍ମା, କେହେନି କାମ କଡ଼ା ନୁହେଁ, ସବୁ କିଛି କରିପାର୍ମା ଆମେ। ଦୁନିଆରେ କେଭେ ବି କାହାରି ନ ସବୁ ଠିକ୍ ନାଇଁ ଥାଏ, କିଛି ନା କିଛି କମି ସମକିରି ପାଖେ ଥିସି। ବାକି ସବୁବେଲେ ଚେଷ୍ଟା କରବାର୍ କଥା କି ଆମର୍ ଦୁର୍ବଲତାକେ କେନ୍ତା କରି ଆମର୍ ଶକ୍ତି ବନେଇ ପାର୍ମା ଯେ। ମୋର୍ ଗପଟା ଆପଣମାନକୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରି କରି ସିଓର ବତାବେ। ତ ଫିର୍ ଭେଟମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।